ଜୁହାର, ଜୟ ମା ସମଲେଇ। ଯେନ୍ ଭାଇମାନେ ବି ଆଇବାର୍ ଲାଗି ଚାହୁଁଛ ଦୁବେ ନା, ଯେନ୍ ଭାଇମାନେ ଆଇବାର୍ ଲାଗି ଚାହୁଁଛ ଦୁବେ, ତ ପ୍ଲିଜ୍ ଏବେ 2 ମାସ, 1 ମାସ, 1.5 ମାସ ଛାଡ଼ି କରି ରେଡି ରହ ଆପଣମାନେ। ଆଉ ଲିଙ୍କଡିନ୍, ଆଉ ଯେନ୍ଟା କି ଲିଙ୍କଡିନ୍ ହେଲା, ନୌକରି ଗଲ୍ଫ ହେଲା, ଆରୁ ଇଣ୍ଡେନ୍, ତିନଟା ଅଛେ ହେଲା। ଇନେ ମାନେ ଆମେ ଆକ୍ଟିଭ ରହ, ଆରାମସେ ଇଟା କର, କାଣା କର, ତାକେ ରେଜିଷ୍ଟ୍ରେସନ କର, ମାନେ ପ୍ଲେ ଷ୍ଟୋର ନେ ଯାଇକରି ସବୁ ମିଲିଯିବା ଇଟା ହେଲା। ଆର୍ ନାଇଁ ବୋଲେ ମତେ କହେବ, ମୁଇଁ ଲିଙ୍କ ପଠେଇଦେମି। ଆରାମସେ ଯାଇକରି ଆକ୍ଟିଭ ରହ, ଆରୁ ସେନେ ତମର ବାୟୋଡାଟା ସବୁ ଫିଲ୍ ଅପ୍ କର, ଯେତେ ବି ତମର ଏକ୍ସପିରିଏନ୍ସ ଅଛେ, ଯେତେ ବି ତମର କ୍ୱାଲିଫିକେସନ ଅଛେ, କେନ୍ କେନ୍ ଜାଗାରେ କାମ କରୁଛ, ତମର ସ୍କିଲ୍, କେନ୍ କମ୍ପ୍ୟୁଟର କାଣା ନଲେଜ ଅଛେ, ଯେତେ ଅଛେ ସବୁ ପୁରା CV ଗୁଟେ ଏନ୍ତା ମସ୍ତ ବନ ପୁରା ହେଲା। ଆର୍ ବହୁତ ସାରା କମ୍ପାନୀ ଏଛେନକା ତ ଦୁବେରେ ପ୍ରୋବ୍ଲେମ ଚାଲିଛେ, ରାଇଟ୍? ତ ଏବେ ସର୍ଟ ଆଉଟ ହେବାର ଉପରେ ଯାଉଛେ। ଯଦି ହେଲା ପରେ ବହୁତ ମାନେ ଫ୍ରି ରିକ୍ରୁଟମେଣ୍ଟ ମାନେ ବହୁତ ଆଏବା, ବହୁତ ଜବ୍ ମାନେ ଫ୍ରିରେ ଆଏବା। ତ ପ୍ଲିଜ୍ ରେଡି ଥିବ ବୋଲେ ଆରାମସେ ତମେ ଇ ମୌକାର ବି ଫାଇଦା ଉଠେଇ ପାରବ ହେଲା। ଆର୍ ବହୁତ ସାରା କମ୍ପାନୀ ମାନେ ପୁରା ଡାଇରେକ୍ଟ ସେ ତାଙ୍କର ଏଛେନ୍ ଯେନ୍ ଲିଙ୍କ ମାନେ ତାଙ୍କର ଯେନ୍ ଅଛେ ସବୁ ଅଫ୍ କରି ରଖିଛନ୍। ଯେତେବେଲେ ହାୟାର ଷ୍ଟାର୍ଟ ହେବା ଫଟାଫଟ ଖୋଲି ଦେବେ ନା ପୁରା urgent hiring, urgent hiring, urgent hiring ବୋଲିକରି, ଅର୍ଜେଣ୍ଟ ହାୟରିଂ ବୋଲିକରି ହେଲା। ତ ସେ ବେଲକେ ପ୍ଲିଜ୍ ସବୁ ଡକୁମେଣ୍ଟ ପତର ରେଡି ଥିବା, ଅପଡେଟ୍ ଥିବା ବୋଲେ ନା ଇଜିଲି ତମେ ଜବ୍ କରିପାରବ। ଆର୍ ଲିଙ୍କଡିନ୍ ମାନେ ଇଟା ହେଲା ପୁରା, ଇଟା ହେଲା ଇଣ୍ଟରନ୍ୟାସନାଲ ଇଟା ମାନେ ହେଲା। ଲିଙ୍କଡିନ୍ ଗୁଟେ ହେଲା ପୁରା ପ୍ରଫେସନାଲ, ଆଉ ମାନେ କେନ୍ ବି ଏନେ ସେନେ ଫ୍ରଡ୍ ନାଇଁ ହୁଏ, ପ୍ରାୟ ପୁରା ଇଟା ରହିସି ହେଲା। ତ ପ୍ଲିଜ୍, ଆର୍ ଯେନ୍ କମ୍ପାନୀକେ ହଉଛ, ପ୍ଲିଜ୍ ଯଦି ବି ଭଗବାନ କୃପାରେ ଆପଣମାନଙ୍କର ହେଇଗଲା, ଜବ୍ ସିଲେକ୍ସନ ହେଇଗଲା, ଯେନ୍ କମ୍ପାନୀକେ ହଉଛ, ପ୍ଲିଜ୍ ମତେ ଟିକେ ସେ କମ୍ପାନୀର ଆଡ୍ରେସ ପହଞ୍ଚେଇ ଦବ। ମୁଇଁ 100% ଯାଇକରି ଚେକ୍ କରମି, କମ୍ପାନୀ ଫ୍ରଡ୍ ଅଛେ କି କାଣା ଅଛେ ବୋଲିକରି ହେଲା। ସବୁ ଚେକ୍ କଲା ପରେ ଆରାମସେ ତମେ ଆଇପାରବ। ଏତ୍କି ତ ହେଲ୍ପ କରିପାରମି, ଯେତ୍କି ହେଇପାରବା। ଆର୍ ଯେନ୍ ଭାଇମାନେ ଭିଜିଟ୍ରେ ଆଇବାର୍ ଲାଗି ଚାହୁଁଛ ବୋଲେ ବି ନା, ପ୍ଲିଜ୍ ଆଉ 1 ମାସ ମାନେ ୱେଟ୍ କରିଦିଅ। ଭିଜିଟ୍ରେ ଯଦି ଆଇବ, ଜବ୍ ନାଇଁ ପାଇବ, ବସି ବସି ଖାଇବ ବୋଲେ କାଏଁ ଫାଇଦା ଦେବା, ରାଇଟ୍? ଜବ୍ ଓପେନ୍ ହେଇଯାଉ, ଆର୍ ଆରାମସେ ଭିଜିଟ୍ରେ ଆଇବ, ଆରାମସେ ଜବ୍ ବି ପାଇବ, ଆର୍ ସବୁ କିଛି ତମର ସେଟେଲ୍ ହେଇଯିବା। ତ ହେଥିର୍ଲାଗି ପ୍ଲିଜ୍ ଏଛେନ୍ ସବୁ ପ୍ରିପେୟାର ରହ, 1 ମାସ 1.5 ମାସର କଥା, ପ୍ରିପେୟାର ରହ। ଯେ ଭାଇମାନେ ମାଇଣ୍ଡ ବନେଇଛ ଆଇବାର୍ ଲାଗି ବୋଲେ ୟାର, କିଛି ନାଇଁ ୟାର, କିଛି ଡିଫିକଲ୍ଟ ନାଇଁ ସେ ଲାଇଫରେ କିଛି କରବାର୍ ଲାଗି ଚାହୁଁଛ ବୋଇଲେ ହେଲା।